ହ୍ୟାଲୋ ସାଙ୍ଗମାନେ, ତ ମୁଇଁ ଇହାଦେ ଗାଈ ଗୋରୁ ଚରାବାର୍ ଲାଗି ଆଇଛେଁ ଏଖେନ୍। ଏଇଟା ଦେଖିପାରୁଥିବେ, ତ ମତେ ମିଲିଗଲା ମୋର୍ ଫେଭରେଟ୍ ଜିନିଷ୍, ଯେନ୍ଟା କି ଏଟା ହେ। ଦେଖିପାରୁଥିବେ, ଏଟା ଆପେ ଆପେ ଚତ୍ରି ଯାଉଛେ। ମକେ ପାଚଲାଟା ଭଲ୍ ନି ଲାଗେ ଏତେ, ଖାଇସି ବାକି ଏତେ ବି ଭଲ୍ ନି ଲାଗେ। ଯେ ଏନ୍ତା କଞ୍ଚାଟା, ପୁରା କଞ୍ଚା ବି ନି, ଏଟା ଚତ୍ରାଲେ ପୁରା ତାର୍ ଚୋପାଟା ନିଜକୁ ନିଜେ ବାହାରି ଯାଉଥିବା, ଏନ୍ତାଟା ଭଲ୍ ଲାଗ୍ସି। ତ ଏଟା ଛୋଟ୍ ଥିଲୁଁ ବେଲେ ଆମେ ଗଛ୍ ତଲେ ଯାଉଥିଲୁଁ ଖାଏବାର୍ ଲାଗି ନୁନ୍ ମିର୍ଚା ଧରିକିରି। ତ ଏଟା ୟାଦ୍ ଆସିଗଲା। ତ ଏଖେନ୍ ତ ନୁନ୍ ମର୍ଚି ତ ନିନ, ଗାଈ ଚରାବାର୍ ଲାଗି ଆସିଛେଁ ବେଲେ ତ ହେନ୍ତା ନ ଖାଇ ଦଉଛେଁ। ବେଶୀ ଖଟା ନି ଲାଗବାର୍, ଟିକେ ଟିକେ ଖଟା ଲାଗୁଛେ, ଖଟା ମିଠା। କାକେ କାକେ ଭଲ୍ ଲାଗ୍ସି, କମେଣ୍ଟରେ ଜରୁର୍ ବତାବ। ଭାରି ଟେଷ୍ଟି।